ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ହରି ଓମ୍। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ, ଖୁସ୍ ଥିବେ। ଆମେ ଫେର୍ ଭଲ୍ ଅଛୁଁ, ଖୁସ୍ ଅଛୁଁ। ତ ଏଇଟା ଆମେ ରେଡ଼ି ରୁଡ଼ା ହେଇକରି ଏଇଟା କିନି ଚଣ୍ଡୀ ମନ୍ଦିର ବାହାରଲୁ। ଏଇଟା ନବରାତ୍ର ଆଜକା 3 ନମ୍ବର ଦିନ ହେଲାନ, ତ ନବରାତ୍ର ଲାଗି ବୋଲି ଯାଉଛୁଁ ଏଇଟା ନବରାତ୍ର ଦେଖି। ଚଣ୍ଡୀ ମନ୍ଦିର ନ ବହୁତ ଭଲ୍ ହେସି, ତ ସେଥିର୍ ବୋଲି ଯିମୁ। ଚାଲୁନ୍, କେନ୍ କେନ୍ କେ ଯିମୁ ଯେ କିଏ ଜାନିଛେ। ଚଣ୍ଡୀ ମନ୍ଦିର, ଲକ୍ଷ୍ମୀ ମନ୍ଦିର, ରାଜପୁର ବି ଯାଇପାରୁଁ। ତ ଆପଣଙ୍କୁ ଦେଖାମି, ଚାଲୁନ୍ ଦେଖବେ ଆପଣମାନେ ହେଲେ। ତ ଭିଡ଼ିଓ କଣ୍ଟିନ୍ୟୁ କରିଥାଉ। ଯିମା ଚାଲୁନ୍, ଗାଡ଼ି ଆସିଲା ନକେ। ଇଟା ଦେଖୁନ୍, ମୁଇଁ ଝୁଲାଥି ସବୁ ଧରି ପକେଇଛେଁ, ଡାଲା ଡୁଲି ଇଟା। ତାପରେ ଏଇଟା ଆମେ କିନି ନାନୀ ଘରର୍ ଗାଡ଼ିଥି ଯାଇଥିଲୁ, ଆଉ ସେନୁ ଆଉ ଭିଡ଼ିଓ ନାଇଁ କରିନ, ସମସ୍ତେ ଦେଖୁନ୍ ବହୁତଟେ। ତ ଏଇଟା ଆମେ ପହଞ୍ଚି ଗଲୁ, ଆଉ ଏଇଟା ବାହାରି କରି ଆସବାର୍ କେ କିନି ମାକଡ଼ ମାନେ ଇନ ପୁରା ଭୁରି ହେଇଯାଉଥିଲେ, ଆଉ ଆମର୍ ସାମାନ ଫେର୍ ନେଇଗଲେ। ତାକର୍ ନ୍ୟାନ୍ସିର ମା'ଟା ନେଇଛନ୍। ତାପରେ ନ୍ୟାନ୍ସିର ସାର୍ଟ ପ୍ୟାଣ୍ଟ କାକାଟା ଧରିଥିଲେ, ଚାଉଲ୍ ଧରିଥିଲେ ଭିକାରୀ ମାନଙ୍କୁ ଦେବାର୍ ଲାଗି। ତ ସେ ଜଡ଼ି ମାନେ ଇନ ପୁରା ମାକଡ଼ ମାନେ ଘିଚି ବୁଲୁଥିଲେ, ପୁରା ନିଜର୍ ଦେହେକେ ଆସି କୁଦି ବୁଲୁଥନ୍ ହେନ୍ତା। ତ ଡରେ ବଲେ ଛୁଆ ପିଲା ଲୁକେଇ ଲୁକେଇ କରି ଇଟା ଯାଉଥିଲୁ ଆମେ। ତ ବେଶୀ କିଛି ମୁଇଁ ଭିଡ଼ିଓ ନାଇଁ କରିନ, କାଏଁ ହେଲା ଯେ ଇନ ମୁଇଁ କିନି ତାର୍ ବାପା ନାଇଁ ଯାଇ, ତ ମୁଇଁ ଯାଇଥିଲି, ମା ଯାଇଥିଲେ, ସମସ୍ତେ ନାନୀ ମାନଙ୍କର୍ ସାଙ୍ଗେ ଯାଇଥିଲୁ। ତ ମତେ ଛୁଆ ବାବୁକେ ଧରିକରି ସବୁଟା ଆବାର୍ ଯିବାର୍ ଥିଲା, ତ ସେଥିଲାଗି ବୋଲି ମୁଇଁ ଭଲସେ ଭିଡ଼ିଓ ନାଇଁ କରିନ। ଆଉ ସିଢ଼ି ଫେର୍ ବାବୁକେ ମୁଇଁ ପାଇ କରିଥିଲି, ତ ଇନ ଉତରୁଥିଲୁ, ତ ମୁଇଁ ଭିଡ଼ିଓ ଆଉ ଆଗକେ ନାଇଁ କରି। ତ ଇଟା ଆମେ ସିଢ଼ି ସୁଢ଼ା ଉତରି ଉତରା ସାଇଲୁ, ତାପରେ ଇନ କିନି ମା'ଙ୍କର୍ ଦର୍ଶନ କରୁଥିଲୁ। ତ ଭିଡ଼ ବହୁତଟେ ଥିଲେ, ଆଉ ହେ ଜାଗାରେ କିନି ଅନ୍ଧାର ଅନ୍ଧାର ଲାଗୁଥାଏ ମାନେ ଫଟୋ କଲେ। ଆଉ ଭିତରେ ଯେନ୍ ମୂର୍ତ୍ତି, ଭିତରେ ଯେନ୍ ମା ଅଛନ୍ କିନି, ସେନ ପାଏନ୍ ଭରିଥିଲା, ପାଏନ୍ ଭରିଥାଏ। ତ ଭିତରକେ ପୁରା ସମସ୍ତେ ନାଇଁ ଯାଉଥିଲେ, ସଲିବା ଟାଇପ୍‌ର ଥିଲା, ତ ନାଇଁ ଯାଉଥିଲେ ସମସ୍ତେ। ତ ଏଛେନ୍ ଏନ୍ତା ପାଏନ୍ ମାନେ ଅଛେ, ଦେଖୁନ୍, ଇଟା ମନ୍ଦିର ସାମ୍ନାରେ ପାଏନ୍। ଆଉ ଏଇଟା ମୁଇଁ ଭଲସେ ଭିଡ଼ିଓ ମାନେ ନାଇଁ ଉଠେନ, କାଏଁ ହେଲା ଯେ ବାବୁ ଛୁଆକେ ସାଙ୍ଗେ ମତେ ପାଇ କରବାର୍ ଥିଲା ସବୁବେଲେ, ଆଉ ସବୁବେଲେ ସାମାନ ପତର୍ ଧରିକରି ଆନା ଜାନା ମତେ କରବାର୍‌କେ ପଡୁଥାଏ। ଠିକ୍ ହେଇ ଟାଇମ୍‌ରେ କିନି ଇନ, ଏଇ ଟାଇମ୍‌ରେ କିନି ଠିକ୍ ଆଲତି ଆଉ ସେଟା ଭୋଗ କରୁଥିଲେ। ତ ଆମେ ଠିକ୍ ହେ ଟାଇମ୍‌ରେ ଯାଇଥିଲୁ, ତ କେନ୍ତା ଗାଉଥିଲେ, ଭୋଗ କରୁଥିଲେ ଯେ ଦେଖମା ଚାଲୁନ୍। ଶୁନଲେ ଆପଣମାନେ ଭଲସେ ପୁରା କେତେ କେତେ ଜୋରସେ କରୁଥିଲେ। ତ ଇଟା ବାବୁ ଛୁଆ ଦେଖୁନ୍, ଫଟୋ ହେମି, ଫଟୋ ହେମି କହୁଥାଏ। କ୍ୟାମେରାମ୍ୟାନଟେ ଥିଲେ, ସାଙ୍ଗେ ସାଙ୍ଗେ ଫଟୋ ଦଉଥିଲେ 50 ଟଙ୍କା ଲେଖା। ତ ସେ ହେମି ହେମି କହୁଥାଏ, ଆଉ ଏଟା ଫଟୋଟେ କରଲି ତାହାକେ। ଆଉ ତାପରେ ବାହାରି ପଡ଼ଲୁ ଆମେ, ଚଘି ଆସିଲୁ। ଆଇନୁ କିନି ଖାନା ପିନାର ସୁବିଧା, ନବରାତ୍ର ଦିନ 9 ଦିନଟେ ଖାନା ପିନାର ସବୁଦିନ ସୁବିଧା ଥିସି। ତ ସମସ୍ତେ ଆସୁନ୍ ଆଉ ଖାଉନ୍ ପ୍ରସାଦ, ବହୁତ ଭଲ୍ ଲାଗୁଥିଲା। ତ ଏଇଟା ଆମେ ପ୍ରସାଦ ଖାଇବାର୍‌କେ ଲାଇନ୍ ଲମି ଯାଇଥିଲୁ ନ, ଆଉ ଇନ ଲାଇନ୍ ଲମିଛନ୍ ଦେଖୁନ୍। ତ ତାପରେ ଆମେ ସେନୁ ଖାଇ ପିଇ ସାଇଲୁ, ବାହାରି ଆସିଲୁ ଏଇଟା ଲକ୍ଷ୍ମୀ ମନ୍ଦିର, ଯେନ୍ଟା କି ଲକ୍ଷ୍ମୀ ମନ୍ଦିର 2-2:30 ବଜା ମାନେ ବନ୍ଦ ଥିଲା। ଏ ଟାଇମ୍‌ରେ ବନ୍ଦ କରିଦେଇଥିସନ୍ କେଁ ଦୁଇପହରେ, ସକାଲେ ଖୁଲସନ୍ କି ରାତି କେନ୍ତା ବେଲ୍ ବୁଡ଼ା ଖୁଲସନ୍। ତ ଏଇଟା ଆମେ ହେନୁ ବୁଲି ବୁଲା କରି ପାର୍କ ଟିକେ ଆସୁଁ କହେଲୁ, ଆଉ କାହିଁନି ପାର୍କ ବୁଲି ଆସିଲୁ ଟିକେ। ମିତା ଛୁଆମାନେ ଥିଲେ ତ ଦେଖିକରି ଡର୍ ଲାଗି ଯାଉଥାଏ, ଯେନ୍ତା ପାହାଡ଼ ମାନେ ଏନ୍ତା ତଲେ ଛୁଆ ପିଲା ଧରିକରି ଏନ୍ତା ଯିବ, କେନ କାଣା ହେଲେ ବଦନାମ୍ ଏ। ତ ସବୁବେଲେ ଭଲ୍ ନାଇଁ ଲାଗେ ହେନ୍ତା ଜିନିଷ୍ ମାନେ। ତ ଏଇଟା ଆମେ କିନି ଇନ ଫଟୋ ଫୁଟା ହଉଥିଲୁ, ଭଲ୍ ଦିଶୁଥାଏ ପରିବେଶଟା। ଦେଖୁନ୍, ବହୁତ ସୁନ୍ଦର ଦିଶୁଥିଲା ନେଚର୍। ତ ଫଟୋ ଟିକେ ଉଠାସୁଁ କହିଲେ ଆମେ ଫଟୋ କରୁଥିଲି। ଆଉ ଏଇନ ଦେଖୁନ୍, ସମସ୍ତେ କଥାବାର୍ତ୍ତା ଲାଗୁଥିଲେ। ହେନ ହାତର ଯେନ୍ ଅଛେ, ହେଟା ବହୁତ ସୁନ୍ଦର ଦିଶୁଥିଲା। ତ ଏତ୍କି ଥିଲା, ଆଉ ବେଶୀ କିଛି ଭିଡ଼ିଓ ନାଇଁ କରିନ। ଆଶା କରୁଛେଁ ଆପଣଙ୍କୁ ଚଣ୍ଡୀ ମନ୍ଦିରର ଭ୍ଲଗ୍ ବହୁତ ଭଲ୍ ଲାଗୁଥିବା। ଆଉ ଏଇଟା ନବରାତ୍ର ଟାଇମ୍ ହଉଛେ, ଆପଣମାନେ ଫେର୍ ଥରେ ଯାଇକରି ଦେଖୁନ୍, 9 ଦିନଟେ ମା'ଙ୍କର ନବ ଅବତାର। ତ ଆଶା କରୁଛେଁ ଆପଣଙ୍କୁ ଏଇ ଭିଡ଼ିଓଟା ଛୋଟିଆଟେ ଥିଲା, ଭଲ୍ ଲାଗ୍ବା। ଯଦି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ। ରହିଲି, thank you ସମସ୍ତଙ୍କୁ।